ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଏଟା ଅନନ୍ତ ପୂଜା ଦିନର୍ ଭିଡିଓ ଏ, ଆଉ ଭିଡିଓ ଦେବାଟା ଟିକେ ଡେରି ହେଇଗଲା। ଆଉ ଏଟା ମା ଆଉ ମୁଇଁ ବସିକିରି ମାଲ୍ ଗୁନ୍ଥୁଥିଲୁ। ସକାଲର୍ 10 ବଜେ ଟାଇମ୍ ଏନ। ଆଉ ମା ଗୁନ୍ଥଲେ ଫୁଲ୍ ମାଲ୍ ମାନେ, ମୁଇଁ ଗୁନ୍ଥଲି ତୁଲସୀ ମାଲ୍। ଆଉ ମୁଇଁ କେନ୍ତା ମାଲ୍ ଗୁନ୍ଥିଛେଁ ଯେ ଚାଲନ୍ ଦେଖମା। ଏଟା ଗୁଟେ ଧୂପ୍ ତୁଲସୀ ମାଲ୍ଟେ ଆଉ ଗୁଟେ କଲା ତୁଲସୀ ମାଲ୍। ମାଲ୍ ମାନେ ବହୁତ୍ ବଢ଼ିଆ ହେଇଥିଲା। ଏଟା ମା ସାଙ୍ଗେ ମାଲ୍ ଗୁନ୍ଥଲୁ। ମା ମାଲ୍କେ ଥୁଇଦେଲେ ଆଉ ମୁଇଁ ଏଟା ଭରାଭରି କରୁଥିଲି। ଆଉ ତାପରେ ଜୁଗାର ପାଗି ଗଲେ। ଜୁଗାର ପାଗିଲେ ଆଉ ସବୁ ସାମାନ୍ ଧରିକି ତଲକେ ଆଗୋ କହିଲେ। ବେଲେ ଜୁଗାର ତ ବଢ଼ିଆ ହେଇଛେ ଗୁଟେ, ଆଉ ଗୁଟେ ଦେବାର୍ ଥିଲା ଯେ ସେଟା ଭଲ୍ ନି ହେଇପାରଲା, ଆଉ ଟିକେ ବିଗିଡ଼ି ଯାଇଛେ। ସେଟା ଭଲ୍ ନି ହେଲା, ଆଉ ଗୁଟେ କର୍ମୁ ବଏଲୁ ବେଲେ ସେଟା ବି ଭଲ୍ ନି ହେଲା। ଆପଣମାନଙ୍କୁ ଦେଖାମି, ଚାଲୁନ୍ ମୋର୍ ସାଙ୍ଗେ ତଲକେ ଯିମା, ଦେଖମା। ଏଟା ସେ ଜୁଗାର ଯେନ୍ଟା ବିଗିଡ଼ି ଯାଇଥିଲା, ଆଉ ଏଟା ଭଲ୍ ଜୁଗାର। ଏନ୍ତା ଗୁଟେ କର୍ମୁ ବଏଲେ ଯେ ନି ହେଲା, ବେଲେ ଏଟା ଆଉ ଯେନ୍ କଲୁ ବିଗିଡ଼ି ଯାଇଥିଲା। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଭଲ୍ ଲାଗୁଛେ ବୋଇଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ, ଆଉ ଲାଇକ୍ଟେ ତ ସିଓର କରବେ। ପୂଜା ସାମାନ୍ ଛାଡ଼ିକିରି ଆସ୍ଲୁ, ଆଉ ତାରପରେ ଏଟା 14 ପ୍ରକାରର ଭୋଗ ଲଗାସନ୍ ବାପା ବୋଇଲେ ଏଟା ବନେଇଥିଲୁ, ଆଉ ମା, ମୁଇଁ, ଛୁଆମା ବନେଇଥିଲୁ। ଆଉ ଛୁଆମା ଏସନ୍ ବନେଇ ବନା ଲାଗସନ୍, କାକା ନି କରନ୍। ଆଉ ଯେନ୍ ଦୁଇ ଘର୍ କାକା ଛୁଆମା ଅଛନ୍, ସେମାନେ ସମସ୍ତେ କରସନ୍। ଆଉ ଏଟା ଭୋଗ ଲଗାବାର୍ ଲାଗି ଯେନ୍ଟା ପିଠା, ମଡ଼ା, ମିଠା ସାମାନ୍ ଯେନ୍ଟା ବନାବାର୍ ଥିଲା ବନେଇଦେଲୁ। ଆଉ ତାରପରେ ନାସ୍ତା ଲାଗି ବନାଲୁ। ଆଉ ନାସ୍ତା କାଣା କାଣା ବନେଇଛେଁ ଯେ ଦେଖୁନ୍। ଆଉ ନାସ୍ତା ସାଙ୍ଗେ ଏଥର ମଡ଼ା ବି ଟିକେ ଆମେ ଅଧିକା କରିଥିଲୁ, କାହା କାହାକେ ଦେବାର୍ ଲାଗ୍ସି ବେଲେ ଟିକେ ଜହ କରିଥିଲୁ। ତାରପରେ ନାସ୍ତାରେ ବନେଇଥିଲୁ ଚାଉଲ୍ ବରା, ଚାଉଲ୍ ଚପ୍, ସିଙ୍ଗଡ଼ା, ଆଲୁ ବରା ଆଉ ବେଗନ୍ ବରା, ଆଉ ତାର୍ ସାଙ୍ଗେ ଏଇଟା ପାତଲଘଣ୍ଟା ଚଟନି ବି ବନେଇଥିଲୁ। ସନ୍ଧ୍ୟା ଟାଇମ୍ ହେଇଥିଲା ନ, ଖାଇ ପିଇକିରି ତାରପରେ ଆମେ ଦର୍ଶନ କରି ଆସ୍ଲୁ। ଆମର୍ ଇନେ ଦୁଇ ଜାଗାରେ ହେସି ମେହେରପଡ଼ାରେ, ଏଟା ଗୁଟେ ଜାଗା ଆଉ ଗୁଟେ ଜାଗା, ଦୁହିନ ବହୁତ୍ ଭଲ୍ ହେସି। ଆଉ ଏଟା ମା ଘର୍ ସାଙ୍ଗେ ସମସ୍ତେ ଆସ୍ଲୁ ଦର୍ଶନ କରି। ଆଉ ଭଗବାନଙ୍କର୍ ଠାନ୍କେ ଯିବ ବୋଲେ ଏନ୍ତା କଲେ ଟିକେ ତ ଭଲ୍ ଲାଗ୍ସି, ଆଉ ବହୁତ୍ ଭଲ୍ ଲାଗୁଥାଏ। ମୂର୍ତ୍ତି ମାନେ ବି ବଢ଼ିଆ ବନେଇଛନ୍। ପୂଜା ଜାଗାକେ ଗଲେ କାହାକେ ବା ଭଲ୍ ନାଇଁ ଲାଗେ, ସବକେ ତ ଭଲ୍ ଲାଗ୍ସି। ତାରପରେ ଆମର୍ ମେହେରପଡ଼ାର ଯେନ୍ଟା ବାପା ଘରେ ଯେନ୍ଟା କରସନ୍, ଏଟା ସେ ଜାଗା ଏ। ଆଉ ଇନ ତ ଟିକେ ଭଲ୍ ଲାଗୁଥିଲା, ଲିଚୁ ଲୁଚା ଲଗେଇଥିଲେ। ଏଟା ଅନନ୍ତ ମନ୍ଦିର୍ ଏ, ବାକି ଇହାଦେ ନି ହୁଏ, ଭବିଷ୍ୟତରେ ହେବା, କେବେ ହେବା ଯେ କିଏ ଜାନେ। ଆଉ ଅନନ୍ତ କ୍ଲବ୍ ହିସାବେ ଇନ ଅନନ୍ତ ପୂଜାର ପୂଜା କରସନ୍। ଯେନ୍ ପୂଜା ହେଲେ ବି, ସରସ୍ୱତୀ ପୂଜା ହଉ, ଲକ୍ଷ୍ମୀ ପୂଜା ହଉ, ଅନନ୍ତ ପୂଜା ହଉ, ଗଣେଶ ପୂଜା ହଉ, ଇନ ଏକା ସମସ୍ତେ କରସନ୍, ବଲିଆପଡ଼ାର ସବୁ ପିଲାମାନେ। ଆଉ ଏଟା ବାବୁକେ ଦେଖୁନ୍, ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧିକିରି ପୁରା ପଇସା ଦେବା ସେଟା ହଉଥିଲା। ତାପରେ ନାଇଁ ପାରନ୍ତି, ତମେ ଦେଇଦିଅ ବୋଇଲା। ଆଉ ଇନ କିନି 14 କିସ୍ମର ଭୋଗ ଲଗେଇକିରି ସବକୁ ଅନ୍ନକୂଟ ହିସାବେ ଦେଲେ। ଚାଲୁନ୍ ଦେଖମା କାଣା କାଣା ବନେଇଛନ୍ ଯେ ଏଟା। ବାପା, କାକା, ଦାଦା ମାନେ ଯେ ଯେ ଥିଲେ, କାଟୁଥିଲେ କଦଲୀ ଆଉ ସେଓ। ଆଉ ଏଟା ବନେଇଛନ୍ ଜିଲବି, ବୁନ୍ଦି, ମୁଗ୍ ବରା, ମତିଚୁର୍ ଲଡୁ, ତାପରେ ଏଟା କାଠି ଗଜା, ଏଟା ବି ମତିଚୁର୍ ଲଡୁ ଏ। ଆଉ ତାରପରେ ଆଉ କାଣା କାଣା ବନେଇଥିଲେ ସବୁ ନାଇଁ ଦେଖି, ଅନ୍ଧାର ହେଇଥିଲା ନ। ଆଉ ଏଟା ସେନି ଆଉ ଗୁଟେ ଏଟା କଚେଡ଼ି। ତାରପରେ ଏଟା ରାତି ଟାଇମ୍ ବେଲେ ଲେଡ଼ିସ୍ ମାନଙ୍କର ଆଡ଼େ ବି ଥିଲେ ଆଉ ଜେଣ୍ଟସ୍ ମାନଙ୍କର ଆଡ଼େ ବି ବନେଇ ଭିଡ଼ ଥିଲେ। ଏଟା ଭିଡ଼ ଟିକେ କମଲା ବେଲର୍ ଭିଡିଓ ଏ। ଆଉ ବହୁତ୍ ଟାଇମ୍ ଲାଗଲା ବାଣ୍ଟିବାର୍ ଲାଗି, ବହୁତ୍ ବନେଇଥିଲେ ବି ଆଉ ବହୁତ୍ ଲୋକକେ ବି ଦେଲେ, ଫିର୍ ବି ବହୁତ୍ ଅଗଲି ହେଇଥିଲା। ତାରପରେ ଏଟା ପିଲାମାନେ ବାଣ୍ଟି ବାଣ୍ଟି ଅଧା ହେଇଥିଲେ ବେଲେ ସେ ଖୁଦୁରୁକୁଣୀର ପାର୍ଟିରେ ଅଛନ୍ 15-16ଟା ନିନି ବେଲେ ସେମାନଙ୍କୁ କହିଲେ ବେଲେ ଏଇଟା ବାଣ୍ଟୁଥାନ୍। ତାରପରେ ଏନ ଯେନ୍ ଅନନ୍ତ ପୂଜା ନି ହେସି କେଁ, କେଭେ କୃଷ୍ଣ ଗୁରୁ, କେଭେ କାଣା କାଣା କରସନ୍, ଗୁଟେ ଆଡ଼େ କୃଷ୍ଣ ଗୁରୁ କରୁଥିଲେ ଆମର୍ ଘର୍ ବାଟେ ବାଗିଟାନ। ବେଲେ ଇଟା ଦେଖି ଯାଇଥିଲୁ ଆମେ, ଘର୍ ବାଟେ ଏନ ପୁରା ଚଉକି ରୋଡ୍ ଧରିକି ଯାଇକିରି ବସିଥିଲୁ। ଆଉ ଏଟା ବନ୍ଧର ଲେଡ଼ିସ୍ ଗଡାଉନ୍, ଭଲ୍ ଲାଗୁଥିଲା। ତାରପରେ ମୁଇଁ ଏଟା ସୁଟିଂ କରି ବେଲେ ନିନି ମତେ ଦିଅ ଗୋ ମା, ଉପରୁ କରିଦେମି ବେଲା। ଆଉ ନିନି ଉପରକେ ଆସ୍ଲା, ଆଉ ଉପରୁ ନିନି ଭିଡିଓ ଟିକେ କରିଦେଲା। ମୋର୍ ଭିଡିଓ ଭଲ୍ ଲାଗୁଛେ ବେଲେ ଲାଇକ୍ଟେ ସିଓର କରବେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।